ଏଠି ଥରେ ପଢ଼ି ଦେଖ। ଭୁଲି ଯିବା ଆଗରୁ ନିଜକୁ ପଚାରି ଦେଖ। ଭଲ ପାଇ କିଏ କେତେ ଯେ ଯାତନା, ମନକୁ ପଚାରି ଦେଖ। ଆଉ ଥରେ। ହେତା କାନକେ ସାଜେ କାନ ପିରପିରା, ନାକେ ଝରା ଘୁରା ଗୋ, ଦିଦି ନାକେ ଝରା ଘୁରା। ଆଜ ଠିକ ନେଛୁ। ଭଲା ମାନିଛେ ଦୁତି କେନ୍ତା ହେଲା ଯେ ମୋହ। ସାଇ। ସେ ତମକୁ ଇ କଥାବାର୍ତ୍ତା କହବାର୍ ଲାଗି ଡାକିଥିଲି ସଜନୀ। ମା, ଇ କଥା କହବାର୍ ଲାଗି ଗୋ? ହଏ ଗୋ ବାବୁ। କହ ଗୋ। ଇଟା କଥା ଲାଗି କଥା କହୁଛେ କେଁ? କଥା କହୁଛେ? ହଏ ଗୋ, ସେ ରାଧା କେ, ସେ ଗୋପପୁର ରାଧା କେ ଟେରି କି ନାଇଁ ଜାନଛୁ କେଁ? ଏ ଚିତ୍ରେନ ଗୋପାଲ। ହଏ। ତାହାକେ ଆନିଦେଲେ ମତେ ବନେ ବଲବା ବୋଲଛି। ଯେ ରାଧା କେ କରବା, ଡାଇରେକ୍ଟ ସଫଲ ସୁଫଲା। ସଜନୀ। ହଏ ଗୋ, ହେ ରାଧା କେ ତ ମୁଇଁ ମକର ବୋଲସି। ହେ ରାଧା କେ ମୁଇଁ ସମକଟା ବୋଲଛି। ହେ ରାଧା କେ ମୁଇଁ ଗଜାମୁଗ ବୋଲଛି। କହୁଛେ, କହୁଛେ। ଇ କଥା ବୋଲି କଥା ନାଇଁ କହୁଛେ ଗୋ ମା। ହେ ରାଧା କେ ପରେ ମାଙ୍କଡ଼ା ବୋଲସୁ। ମାଙ୍କଡ଼ ନାଇଁ, ସେ ମକର ବୋଲସି। ହଏ, ହଏ। କିଛି ନାଇଁ ହୁଏ। ତେନକେ ଶ୍ୟାମ କଟା ବୋଲସି। ଶ୍ୟାମ କଟା ନାଇଁ, ସେ ସମକଟା। ହେ ରାଧା କେ ଗଜାମୁଗ ବୋଲସି। ଗଜାମୁଗ ଫୁଲି ବୋଲୁଛେ। ଗଜା ନାଚନା ବୋଲୁଛେ। ଗଜା ମିଠା ବନୁଛେ, ଗଜା ସେଟା ବନୁଛେ। ନାଇଁ, ସେ ଗଜାର କଥା ନାଇଁ କହବାର, ଗଜା ମୁଁହ ବୋଲଛେ। ଓ, ଖାଲି ଗଜା ମୁଁହ। ହେ ଦୂତୀ ସଜନୀ, ଆମର କିଏ ବି ସାହା ଭରସା ନାଇଁ ଦୂତୀ, ତୁମେ ଏକା ଆମର ସାହା ଭରସା। ମୁଇଁ ଗୁଟେ ତ ସାହା ବାଲି ଅଛେ। ସଜନୀ। ଜୁହାର ଗୋ ଭାବ। ଯା, ଭାବ ନାଇଁ ବଲବୁ, ମତେ ଆଇ ବଲବୁ। ଇ ମେନ୍ ବେଲେ ସବୁଦିନ ଥିବା। ଆଇ ବଲବା କା? ନାଇଁ, ଗୁଟେ କାମ କର। କାକି ବଲବୁ ଯେ ଜୀବନ ଥିବା ପତେ ମେନ୍ ଥିବା। ଥିବା କି ନାଇଁ କହ? ହେ କି ଦୂତୀ ସଜନୀ। ଏ ବାବୁ, ମୁଇଁ ହେ ରାଧାର ପାସ୍କେ ଗଲେ ନାଇଁ ଯା ଗୋ ମାମୁ। କାଁ ହେଲା ଯେ, ରାଧା ଗନ୍ଧୁଛେ କି? ଗନ୍ଧ କି ଯାଏ କର, ମୁଇଁ ନାଇଁ ଜାନେ ଗୋ ବୁଆ। ସେ ତୁମର ଛୁଆ ଦିନର ମକର, ସାଙ୍ଗ ମକର କିଏ ଏନ୍ତା କଥା ବୋଲେ? ଏ ମା, ସାଙ୍ଗ ମକର କେ ତ କହବାକେ ନେ। ସାଙ୍ଗ ମକର କେ ଏନ୍ତା କଥାବାର୍ତ୍ତା କହେସି ବୋଲି ୟା ପୋଟୋ ରୋଟୋ କରି ଯାଏସି। ବାବୁ ଗୋ, କହ। ମୁଇଁ ରାଧାର ପାସ୍କେ ବୋଲେ ନାଇଁ ଯାଏ। ପାରେ ପାରେ ଯା ଗୋ। ହେ ଗୋ ଦୂତୀ। ତୁମେ ଜାଣେ ବୋଲେ ତାନେ ଦେବେ ସଜନୀ। ମତେ କାଣା ଲାଗବା ଯେ ନା ଗୋ ମା? ହଏ, ହଏ। ତୁମେ ଯଦି ନାଇଁ ଯିବ ବୋଲେ, ଆମର ସାହା ଭରସା କିଏ ଦୂତୀ, ତୁମେ ଏକା ଆମର ସାହା ଭରସା। ଆମର ଯଦି କଥା ମାନସ ବୋଲେ। ନାଇଁ ଛି, କିଛି ହେବାର ନାଇଁ, ତାହେଲେ ଗପ କରି ଦେ। ସଜନୀ। ଜାନ ନା ପହଚାନ ବିନ ବୁଲାଏ। ଓଏ ଗୋ, ତମେ ତ ପିଲା ରାଧାକେ ମାଇ ବୋଲସ। ହଁ। ଆରେ, ହୁରିଆ କଥା କାଏଁ ଯେ କହେସ? ଏ ମା। କଥାରେ ଅଛେ ଦୂତୀ। ସୁନ୍ଦର ଚିଜର ଅପସାଦ ନାହିଁ, ଯେବେ ଦିଶୁଥିଲେ ନୂଆ ଦିଶୁଥାଇ। ଏବାର ତୋର ପସରା ଖଚରା। दिल लगी गधी तो परी क्या चीज है ବୋଲୁଛେ ପୁତା। ହକ୍ ପଇସା ଦେନା ଗୋ, ତପ ଚାହା ପିନା। ଗଧକେ ବି ତୋକେ ଭଲ ଲାଗଲେ, ଗଧର ସଙ୍ଗେ। ଏ ହଁ, ଦିଲ ଲାଗଲେ ହେଟା କେନ୍ଟା ଗୋ? ହକ୍ ପଇସା ଦେନା ପୁତା, ତପ ଚାହା ପୀନା, प्यार नहीं करना तो घुट घुट के मरना। दिल तो पागल है, दिल तो आवारा है, दिल तो कुत्ता है, दिल तो भेजा बैगन है, दिल तो ढांडा मुड़ा।